ତ ଭାଇ ମାନେ, କେନ୍ତା ଅଛ? ସ୍ୱାଗତ କରୁଛେଁ ଆପଣ ମାନକେ ଆମର ଗୁଟେ ନୂଆ ଫନି ଦେଶୀ ଯୁଗାଡ଼ ଭିଡିଓ କେ। ତ ଟାଇମ ୱେଷ୍ଟ ନାଇଁ କରିକିନା ଚାଲ ଆମର ଭିଡିଓ ଷ୍ଟାର୍ଟ କରମା। ଦେଖ ଭାଇ, ଡୁଲି ଜୁତବାର ଲାଗି ତ ଟ୍ରାକ୍ଟରର ଦରକାର ପଡସି, ହେଲେ ଇ ଭାଇର ବୁଦ୍ଧି କେ ଦେଖ। ତାକର ବାଇକ ର ପଛ୍ ଆଡେ ନଙ୍ଗଲ ଲଗେଇ ଦି କରି ଆରାମ ସେ ଖେତ ଜୁତୁଛନ୍। हे प्रभु! हे प्रभु! हे हरि राम कृष्ण जगन्नाथ प्रेमानंदी, ये क्या हुआ? ଦେଖ, ଘର ଚପାଲା ବେଲେ ମିସ୍ତ୍ରୀ ମାନେ ତ ତାକର ହାତେ ପାତ୍ରା ଧରିଥିସନ୍, ହେଲେ ଇ ମିସ୍ତ୍ରୀ କେ ଦେଖ, ତାକର ହାତେ ଚପଲ ଧରି କରି ପ୍ଲାଷ୍ଟର କରୁଛନ୍। सब क्या देखना पड़ रहा है? अच्छा है मैं अंधा हूँ। ତ କିଛି କାରିଗର ମାନେ ଅଛନ୍, ଯେନ୍ ଲୋକ ମାନକର କି ବୈଜ୍ଞାନିକ ମାନକର ଠାରୁ ଅଧିକ ଦିମାଗ ଥିସି। ଯେନ୍ତା ଇ ଭାଇ କେ ଦେଖ, କବାଟ ଏନ୍ତା କରି ବନେଇଛନ୍ ଯେ ମଝି ତି 2 ଇଞ୍ଚ ର ଗ୍ୟାପ ରହି ଯାଉଛେ। No, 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 no. ये फंस गया सी। କୁହା ହେସି କି ଯୁଗାଡ଼ ଏନ୍ତା କର, ଯେନ୍ଟା କି ଲୋକ ଦେଖି କରି ତାରିଫ କରୁ। ଯେନ୍ତା ଇ ଭାଇ କେ ଦେଖ, ଧାନ ମଡ଼ାବାର ଲାଗି କେନ୍ତା ତାକର ବାଇକ କେ ଯୁଗାଡ଼ କରିଛନ୍ ଯେ। सिस्टम पाड़ देंगे। ପୁତୁଲ ମାନକର ଚପଲ ଜଲଦି ଜଲଦି ଛିଡ଼ି ଯାଉଥିଲା, ସେଟାକେ ଦେଖିକରି ଇ ଭାଇ କେ ଦେଖ, କେନ୍ତା ଚପଲ ଗୁଟେ ବନେଇଛନ୍ ଯେ। सुभान अल्लाह, क्या कारीगरी है! इस फनकार ने तो खुदा की कुदरत को ही बदल कर रख दिया। କିଛି ଲୋକ ମାନେ ତ ତାକର ଖେତ ଖଲା ନୁ ପଶୁ ପକ୍ଷୀ କେ ଖେଦବାର ଲାଗି ଇ ଭଲିଆ ପୁତଲି ବନାସନ୍। ହେଲେ ଇ ଭାଇ କେ ଦେଖ, ଯେନ୍ତା ପୁତଲା ଗୁଟେ ବନେଇଛନ୍ ଯେ, ବାଘ ଭାଲୁ କାଣା ଡରବେ, ମଣିଷ ବି ଡରି କରି ପଲେଇ ଯିବା। କିଛି କାରିଗର ମାନେ ତ ଅଛନ୍, ଯେନ୍ ଲୋକ କି କାମ ତ କମ କରସନ୍ ଆର୍ ନୁକସାନ ଅଧିକ କରିଦେସନ୍। ଯେନ୍ତା ଇ ମିସ୍ତ୍ରୀ କେ ଦେଖ, ମାର୍ବଲ କେ କେନ୍ତା କରି କାଟି ଦେଇଛନ୍ ଯେ।